ଜୁହାର, ଜୟ ମା ମାଣିକେଶ୍ୱରୀ। ମୁଇଁ ହଉଛେଁ ଲିଙ୍ଗରାଜ, ଆଉ ତମେ ଦେଖୁଛ @Lingaraj8637 ଚ୍ୟାନେଲ୍‌କେ। ତ ଏକ୍ଚୁଆଲି ଯେ ବି ଇ ଚ୍ୟାନେଲ୍‌କେ ନୂଆ କିନା ଆସିଛ ବେଲେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କଲା ବେଲେ ନେ ବେଲ୍ ଆଇକନ୍‌କେ କ୍ଲିକ୍ କରିଥ। ମୁଇଁ ଯେନ୍ ବି ନୂଆ ଭିଡ଼ିଓ ଅପଲୋଡ଼ କରବି, ତମର ପାଖକେ ଫଟ୍ ସେ ପହଞ୍ଚି ଯିବା। ତ ବିନା ଟାଇମ୍ ଗବେ କିନା ଭିଡ଼ିଓକେ ଷ୍ଟାର୍ଟ କରମା। ପଇସା ନେଇ କ'ଣ ଏଟିଏମ୍ କାର୍ଡ ଧରିକି ମଲା ଦିନ କ'ଣ ମଶାଣିକୁ ଯିବେ? ଟ୍ରଫିର ବାର୍ଥଡେରେ ମୁଁ ସେଇଟା କହିପାରିବିନି, କିନ୍ତୁ ଯାହା ଆପଣମାନେ ଜାଣିପାରିଥିବେ, ହାଇ ବଜେଟ୍ ଖର୍ଚ୍ଚ ହେଇଛି, ଯୋଉଟାକି ମଣିଷ ବାର୍ଥଡେରେ ବି ହୁଏନି। ଆନୁମାନିକ ବଜେଟ୍ 2.5 ଲକ୍ଷ ଟଙ୍କା ଖର୍ଚ୍ଚ ହେଇଛି ତା ବାର୍ଥଡେରେ। ଦାଦା ଯେନ୍ 2 ଲକ୍ଷ ଟଙ୍କା କୁକୁର ଲାଗି ଖର୍ଚ୍ଚା କରିଛନ୍, ଇ କଥାକେ ନେଇକରି ମତେ ଗୁଟେ କଥା ବହୁତ ସୋର ଲାଗଲା, ଆର୍ ମୋର୍ ମତାମତ ଇ ଭିଡ଼ିଓତେ ଜଣେଇ ଦେଇଛେଁ ଯେ ଏକ୍ଚୁଆଲି କୁକୁର ଲାଗି ଯେନ୍ 2 ଲାଖ ଟଙ୍କା ଖର୍ଚ୍ଚା କରିଛନ୍, ସେ ପଇସାକେ ଏକ୍ଚୁଆଲି କିନ୍ ନେ ଦେଲେ ବହୁତ ଭଲ୍ ହେତା। ସେ କଥା ମୁଇଁ ଇ ଭିଡ଼ିଓତେ କହିଛେଁ। ତ ବିନା ସ୍କିପ୍ କରିକିନା ଭିଡ଼ିଓକେ ଲାଷ୍ଟ ପତେ ଶୁଣ, ଜାଣିପାରବ ଯେ ଏକ୍ଚୁଆଲି ସେ ପଇସା କିନ୍ ନେ ଲଗାଲେ ଏକ୍ଚୁଆଲି ଠିକ୍ ହେତା। ମୋର୍ ମତାମତ ତ ଜଣେଇ ଦେଇଛେଁ ବଲ ତ, ଆଉ ସେ ମତାମତ ତମକେ ଭଲ୍ ନାଇଁ ଲାଗଲା ବେଲେ ହେଲା, କମେଣ୍ଟ ନେ ନିହାତି ଭାବରେ ଜଣାବ। ଏକ୍ଚୁଆଲି ତାଙ୍କର୍ ପଇସାକେ କିନ୍ ଜାଗା ନେ ଦେଲେ ବହୁତ ଭଲ୍ ହେତା ଯେ ତମେ ବି କମେଣ୍ଟ ମାଧ୍ୟମରେ ଜଣାବ। ମତେ ତ ଏବେ ପତେ ବି ଇ କଥା ବିଶ୍ୱାସ ନାଇଁ ଲାଗବାର୍। କାଏଁ ଯେ କି ବେଲେ ଦେଖ, ଗୁଟେ କୁକୁର ଲାଗି 2 ଲାଖ ଟଙ୍କା ଗୁଟେ ଲୋକ୍ ଖର୍ଚ୍ଚା ନାଇଁ କରିପାରେ। କାଏଁ ଯେ କି ବେଲେ ଗୁଟେ ମାନେର୍ ବାର୍ଥଡେ ଦିନ ନେ ଲୋକ୍ 50,000 ଟଙ୍କା ଖର୍ଚ୍ଚା କରବାରଟା ଇମ୍ପସିବଲ୍ ହେଇଯାଉଛେ। ତ ଇ ଲୋକ୍ କେନ୍ତା କରି କୁକୁରର ବାର୍ଥଡେ ଦିନ ନେ 2 ଲାଖ ଟଙ୍କା ଖର୍ଚ୍ଚା କଲେ? ମିଡ଼ିଆ ସାମନା ନେ ବାକି ଆସିକିନା କହୁଛନ୍ ଯେ କୁକୁରର ବାର୍ଥଡେ ଦିନ ନେ ମୁଇଁ 2 ଲାଖ ଟଙ୍କା ଖର୍ଚ୍ଚା କଲି, ଧୁମଧାମ ନେ ମନାଲି ବୋଲିକରି ସେମାନେ କହୁଛନ୍। ଆଉ ସେମାନେ ଆଉ ଗୁଟେ କଥା ବି କହୁଥିଲେ ଯେ ଏଟିଏମ୍ ଧରିକିନା କାଣା ମଲା ବେଲେ ନେ ଗୁଟେ ଲୋକ୍ ଜମପୁରକେ ଯିବା କି ବୋଲିକରି ବି ସେ ଦାଦା କହିଛନ୍। ତମକେ ଇ ଦାଦାର କଥା ବିଶ୍ୱାସ ଲାଗୁଛେ କେଁ? କୁକୁରର ବାର୍ଥଡେ ଦିନ ନେ 2 ଲାଖ ଟଙ୍କା ଖର୍ଚ୍ଚା କରିଥିବେ, ଏନ୍ତା ଲାଗୁଛେ କେଁ? ଦେଖ ଭାଇ, ଆମ ଘରତେ ବି କୁକୁର ଅଛି, ଗୁଟେ ଛାଡ଼ିକର ଦୁଇଟା ଛାଡ଼ିକର ତିନଟା କୁକୁର ବି ଅଛି। ତାର୍ ଲାଗି ବି ଖାନା ଯୋଗାଯୋଗ କରବାକେ ପଡ଼ସି, ତାକେ ବି ଆମେ ଭୋକେ ନେଇ ରଖବାର୍। ଦେଖ, ଆମ ଘରେ ଯେନ୍ ଦିନେ ମାଂସ ହେସି, ଆମେ ଯେନ୍ଟା ଖେସୁଁ, ସେ ଖାନା ଅଗଲିଲେ ଆମେ କୁକୁର ଲାଗି ଦେସୁଁ। କୁକୁର ଲାଗି ଆର୍ କାଣା କାଣା ବି ଟାଉନ୍ ନୁ ଆଣିକରି ବି ଦେସୁଁ। ବାକି ତାର୍ ଲାଗି ଲାଖ ଲାଖ ଟଙ୍କା ଖର୍ଚ୍ଚା ନେଇ ହେଇପାରେ ଭାଇ, ଆରୁ ଲାଖ ଲାଖ ଟଙ୍କା ଆମେ କୁକୁର ଲାଗି ଖର୍ଚ୍ଚା କରି ନେଇ ପାରୁଁ। କାଏଁ ଯେ କି ବେଲେ ଆମର୍ ଲଗେ ହେତ୍କି ପଇସା ନେଇ ନା, ଆଉ ତାକେ ବି ହେତ୍କି ପଇସାର ଜରୁରତ ନେଇ ନା। କିଛି କଥା ନାଇଁ ସେ, ତମେ କୁକୁରକେ ବହୁତ ଭଲ୍ ପଉଛ, ସ୍ନେହ ମମତା ବି ଦଉଛ, କିଛି କଥା ନାଇଁ ସେ ଏଇ କଥା। ଏକ୍ଚୁଆଲି ଦେଖ, କାହା କାହାକେ କିନ୍ ଜୀବଜନ୍ତୁକେ ବି ବହୁତ ଭଲ୍ ଲାଗ୍ସି, ଆଉ କାହା କାହାକେ କିନି ହେଲା କୌଣସି ଜୀବଜନ୍ତୁକେ ବି ଭଲ୍ ନାଇଁ ବି ଲାଗେ। ସେନ୍ତା ତମକେ ବହୁତ ପ୍ୟାର୍ ହେଇଯାଇଛେ କୁକୁର ସାଙ୍ଗେ ନେ। ତ ଏକ୍ଚୁଆଲି ସେ କୁକୁରକେ ବି ତମେ ଖାନା ପିନା ଦିଅ, ମସ୍ତ କରି ରଖ, ମସ୍ତ ଯେନ୍ଟା ସେ ଚାହୁଁଛେ ବେଲେ ସେଟା ତମେ ଦିଅ। ବାକି ଲାଖ ଲାଖ ଟଙ୍କା ତାର୍ ଲାଗି ଖର୍ଚ୍ଚା କରବା କଥା ନେଇ ସେ। ଯଦି ତମର୍ ପାଖେ ପଇସା ଏଭେଲେବୁଲ୍ ହେଇଯାଇଛେ ଆଉ ଲୋକକେ ହେଲ୍ପ କରବା ଲାଗି ଇଚ୍ଛା ଲାଗୁଛେ ବେଲେ ହେଲା, କିନ୍ ଅନାଥ ଆଶ୍ରମ ଯ କି କିନ୍ ବୁଢ଼ା ବୁଢ଼ୀକେ ବି ଦାନ ଦିଅ, ଆଉ ସେଟାକେ ମିଡ଼ିଆ ସାମନାନେ ଦେଖାଅ, ବହୁତ ଭଲ୍ ଲାଗବା। କିଛି ଦିନ ହେଲା ଇ ଦାଦା ବହୁତ ଭାଇରାଲ ଅଛନ୍। ତାକର୍ ପାଖେ ଯେତେବେଲେ ବି ମିଡ଼ିଆ ବାଲେ ଯାଏସନ୍, ସେ ଟାଇମ୍ ଥି କୁକୁରର ତାରିଫ ଏକା ବେଶୀ କରସନ୍। ଦେଖ ଭାଇ, ମୁଇଁ ଇ ଦାଦା ନ୍ୟୁଜ୍‌କେ ଶୁନସି ଆରୁ ପୁରା ହେଲା ଆଶ୍ଚର୍ଯ୍ୟ ହେଇଯାଏସି। କାଏଁ ଯେ କି ବେଲେ ଦେଖ, ଗୁଟେ ଲୋକ୍ ଗୁଟେ ମାନେକେ ଏତ୍କି ଭଲ୍ ନାଇଁ ପାଏବାର୍ ନା, ବାକି ଇ ଦାଦା କୁକୁରକେ ସେତ୍କି ଭଲ୍ ପାଉଛନ୍ ଆରୁ କୁକୁରର ତାରିଫ ବେଶୀ କରୁଛନ୍। ଏକ୍ଚୁଆଲି ଇ ଦାଦାର ଲାଇଫ୍ ନେ କାଣା ଘଟିଛେ ଯେ ଏକ୍ଚୁଆଲି ମୁଇଁ ବି ନାଇଁ ଜାନେ, ବଟ୍ ତାଙ୍କର୍ ନ୍ୟୁଜ୍ ମାନେ ମୋର୍ ପାଖେ ବହୁତ ଆସୁଥିଲା। ସେମାନେ ଖାଲି କୁକୁରର ଲାଗି ମୁଇଁ ବହୁତ ପଇସା ଖର୍ଚ୍ଚା କରୁଛେଁ, କୁକୁର ଲାଗି ମାସ୍‌କେ ଏତ୍କି ପଇସା ଖର୍ଚ୍ଚା ହେସି, କୁକୁରର ବାର୍ଥଡେ ନେ ଏତ୍କି ପଇସା ସରଲା, ଖାଲି ପଇସାର କଥା ଖୁବ୍ କହେସନ୍। ତ ସେଥିର୍ଲାଗି ଏକା ମୁଇଁ ଇ ଭିଡ଼ିଓ ଗୁଟେ ବନାବାକେ ପଡ଼ସି। ଏକ୍ଚୁଆଲି ଦେଖ, କୁକୁର ଲାଗି ଯେତେ ପଇସା ବି ତମେ ଖର୍ଚ୍ଚା କରବା କଥା କର, ବାକି ଲାଖ ଲାଖର କଥା ଯେନ୍ ନାଁ ନାଇଁ ଧରୁଛ କେଁ, ସେ ପଇସା ଯଦି ତମେ କିନ୍ ଗରିବ ଦୁଖୀ ଲୋକକେ ହେଲ୍ପ କରବ ବେଲେ ହେଲା, ତମକେ ବହୁତ ଦୁଆ ମାଗିଦେବେ ଭଗବାନ ପାଖେ ନେ ହେଲା। ତମେ କଥାକେ ବୁଝ ଦାଦା। ଆଉ ଦେଖ, ନେକ୍ସଟ ଟାଇମ୍ ଯଦି କୁକୁରକେ 2 ଲାଖ ଖର୍ଚ୍ଚା କରବାର ଥିବା ବେଲେ ହେଲା, କୁକୁର ଲାଗି ଲାଖେ ଖର୍ଚ୍ଚା କଲ ବେଲେ ବି ଆଉ ଲାଖେକେ କିନ୍ ଗରିବ ଲୋକ୍ ଗୁଟେକେ ହେଲ୍ପ କର, ଆଉ ସେଟାକେ ମିଡ଼ିଆ ସାମନେ ଦେଖାଅ, ଆମେ ବି ଖୁସ୍ ହେମୁ, ଆଉ ପୁରା ପବ୍ଲିକ ପୁରା ଖୁସ୍ ହେବେ, ଆଉ ତମର୍ ଲାଗି ଭଗବାନ ପାଖରେ ଦୁଆ ମାଗିଦେବେ। ଇ ଦାଦା ମିଡ଼ିଆ ସାମନେ ଯେନ୍ କଥା କହୁଛନ୍ ଯେ ଇଟା ଏକ୍ଚୁଆଲି ସତ୍ ଏ କେଁ? ଦେଖ, ଗୁଟେ କୁକୁରର ଜନ୍ମଦିନକେ ସୋର ରଖିକିନା ସେ କୁକୁରର ବାର୍ଥଡେ ଦିନେ ନେ 2 ଲକ୍ଷ ଟଙ୍କା ଖର୍ଚ୍ଚା କରିକିନା ଧୁମଧାମ ନେ ପାର୍ଟି ମନେଇଛନ୍ ଇ ଦାଦା। ସେମାନେ ଆସିକିନା ମିଡ଼ିଆ ସାମନାନେ କହୁଛନ୍। ଦେଖ, ଆଜିକାଲି ଷ୍ଟେଜ୍ ନେ ଗୁଟେ ମାନେର୍ ବାର୍ଥଡେ ମନାବା ଲାଗି 2 ଲକ୍ଷ ଟଙ୍କା ଖର୍ଚ୍ଚା ନାଇଁ କରବାର୍ ନା, 50,000 ଟଙ୍କା ଖର୍ଚ୍ଚ କରବାଟା ବି ବହୁତ ମୁସ୍କିଲ ଏ। ବାକି ଇ ଦାଦା କୁକୁର ଲାଗି 2 ଲକ୍ଷ ଟଙ୍କା ଖର୍ଚ୍ଚା କରିଛନ୍। ଦେଖୁଛ ତ, କହୁଥିଲେ ଏବେ ଦାଦା ପାଖେ ବହୁତ ପଇସା ଥିବା, ସେ ପଇସାକେ ଖେବାର୍ ଲୋକ୍ ତାକର୍ ପାଖେ ନେଇ ଥିବେ ନା ହେବା, ସେଥିର୍ ଲାଗି ସେମାନେ କୁକୁର ଲାଗି ଲକ୍ଷ ଲକ୍ଷ ଟଙ୍କା ଖର୍ଚ୍ଚା କରୁଛନ୍। ଆଉ କୁକୁରକେ ଏକା ବହୁତ ଯତ୍ନଉଛନ୍ ହେଲା, ଆଉ ତାର୍ ଲାଗି ଯାହା କିଛି ବି କରୁଛନ୍। ସେ ଦାଦା ଏକ୍ଚୁଆଲି କହୁଥିଲେ ଯେ ଏଟିଏମ୍‌କେ ନେଇକିନା ମଲା ବେଲେ ଗୁଟେ ମାନେ ଯିବା କି, ଏନ୍ତା କହୁଥିସନ୍ ଏକ୍ଚୁଆଲି। ସତ୍ କଥା କହେଲ ଦାଦା, ଏଟିଏମ୍ ନେଇକରି ଲୋକ୍ ନେଇ ଯନ୍, ବାକି ପଇସାକେ ଭଲ୍ ଜାଗାନେ ଲଗାଲେ ବହୁତ ଭଲ୍ ଲାଗତା, ଆର୍ ଲୋକ୍ ବି ତମକେ ବହୁତ ପ୍ରଶଂସା କରତେ। ଦେଖ ଦାଦା, ତମେ ଯେନ୍ ପଇସା କୁକୁର ଲାଗି ଖର୍ଚ୍ଚା କରିଛ, ହେ ପଇସା ଯଦି ତମେ କିନ୍ ଅନାଥ ଆଶ୍ରମ ନେ ଡୋନେଟ୍ କରିଥିତ କି କିନ୍ ଗରିବ ଲୋକକେ ହେଲ୍ପ କରିଥିତ ବେଲେ ବହୁତ ଭଲ୍ ଲାଗିଥିତା। କୁକୁରକେ ବି ତମେ ଦିଅ, କିଛି କଥା ନେଇ ସେ, ବାକି ଏତ୍କି ଲାଖ ଲାଖ ଟଙ୍କା କୁକୁରକେ ଜରୁରତ ନେଇ ସେ। ଏକ୍ଚୁଆଲି ହେଲା ଗୁଟେ ମାନେ ଲାଗି ଜରୁରତ ହେ। ଏକ୍ଚୁଆଲି କିନ୍ ଅନାଥ ଆଶ୍ରମକେ ଯାଇଥିତ ଆଉ 2 ଲାଖ ଟଙ୍କା ଡୋନେଟ୍ କରିକିନା କିଛି କିଛି ଗୁଟେ ଦେଇଥିତ ବେଲେ, ଆଉ ସେଟା ମିଡ଼ିଆ ସାମନାନେ ଦେଖେଇଥିତେ ବେଲେ ବହୁତ ଲୋକକେ ଖୁସ୍ ଲାଗିଥିତା, ଆରୁ ବହୁତ ଲୋକ୍ ତମର ଲାଗି ଦୁଆ ମାଗି ଦେଇଥିତେ ଭଗବାନ ଲଗେ। ଯଦି ପାରୁଛ ବେଲେ ବୁଢ଼ା ବୁଢ଼ୀ ମାନେ, ଯେନ୍ ମାନେ କି ଅପାରୁ ଅଛନ୍, ଯେନ୍ ମାନେ କି କାମ୍ ଧାମ୍ କିଛି କରି ନାଇଁ ପାରବାର୍, ସେମନକେ ବି ବହୁତ ହେଲ୍ପ ଦରକାର। ପାରୁଛ ବେଲେ ସେମନକେ ବି ପଏସା ଦାନ କର, କିଛି ଗୁଟେ ତ ତମକେ ପୁଣ୍ୟ ମିଲବା ଏକା। ଆଉ କୁକୁରକେ ଲକ୍ଷ ଲକ୍ଷ ଟଙ୍କା ଯଦି ଦେବ ବେଲେ ହେଲା, ତମକେ କାଣା ମିଲବା କହ ତ? ଆଉ ତମେ ସେଟାକେ ବି ଆଣିକରି ମିଡ଼ିଆ ସାମନାନେ କହୁଛ। ଏକ୍ଚୁଆଲି ଯେ ବି ଶୁଣୁଛେ ବେଲେ ହେଲା, ଶକ୍ ନେ ରହିଯାଉଛେ। ଏକ୍ଚୁଆଲି କୁକୁର ଲାଗି ଲାଖ ଲାଖ ଟଙ୍କା ଇ ଲୋକ୍ ଖର୍ଚ୍ଚା କରୁଥିବା କେଁ ବଲିକିନା ବହୁତ ଲୋକ୍ ଶକ୍ ନେ ରହିଯାଉଛନ୍ ଏବେ ବି।